ଜୁହାର, ମୁଇଁ ମୋନାଲିସା ଦାସ ସ୍ୱାଗତ କରୁଛେଁ ସମ୍ବଲପୁରୀ ଭ୍ଲଗ ଦାସ କ୍ରିଏସନର ଆର୍ ଗୁଟେ ନୂଆ ଆଉ ପୁରାପୁରି ଫ୍ରେଶ ଭ୍ଲଗ ଭିଡିଓକେ। ତ ଯେନ୍ତା କି କମ୍ୟୁନିଟି ପୋଷ୍ଟ ଛଡ଼ା ହେଇଥିଲା, ଗୁରୁବାର ଦିନ କ୍ୱେଶ୍ଚିନ୍ ଆଣ୍ଡ ଆନ୍ସର କର୍ମା। ବହୁତ ସାରା କ୍ୱେଶ୍ଚିନ୍ ଆସିଛେ। କ୍ୱେଶ୍ଚିନ୍‌କେ ଷ୍ଟାର୍ଟ କରବାର ଆଗରୁ କାଲିନୁ ଆଏଜ୍ ତକ୍ ଯେନ୍ ବି ନୂଆ ସବସ୍କ୍ରାଇବର ଜୁଡ଼ିଛନ୍, ସେମାନଙ୍କୁ ହାର୍ଦ୍ଦିକ ସ୍ୱାଗତ। ପୁରୁଣା ଭିଡିଓ ମାନେ ବି ଦେଖବେ, ବହୁତ ସାରା ରେସିପି ଆଉ ମୋର୍ ବାବଦରେ ବହୁତ ଜିନିଷ ସେୟାର କରି ସାରିଛେଁ। ଆଉ ମୋର୍ ୟୁଟ୍ୟୁବର ଫ୍ୟାମିଲି ମେମ୍ବର ମାନଙ୍କୁ ଆଜିର ଇ ଭିଡିଓରେ ବହୁତଟେ ସ୍ୱାଗତ। ତ ଚାଲୁନ୍ ଷ୍ଟାର୍ଟ କର୍ମା ଭିଡିଓ ଆପଣ ମାନଙ୍କର କ୍ୱେଶ୍ଚିନ୍‌ରୁ। ଯାହା ବି ହେଲା, ଯାହା ହେସି ଭଲ୍ ଲାଗି ହେସି ବୋଲସନ୍, ତ ହେଲା। କାଁ କହେମି, ଯେତେ ଲୋକ୍ ମୋର୍ ଲାଗି ଠିଆ ଉଠଲେ, ମାନେ ମୁଇଁ ଭାବି ବି ନାଇଁ ଥାଇ। ବହୁତ ଖୁସି ଲାଗଲା କି ଯେନ୍ଟା ଡ୍ରିମ୍ ଥିଲା ସେଟା ପୁରା ହେଲା, କି ଯାହା ହଉ ନାଇଁ ହଉ, ପଇସା ସମ୍ପତ୍ତି ହଉ ନାଇଁ ହଉ, ଲୋକ୍ ଗୁର୍ଦୁ କମେଇ ଦେଲି। ତ ଚାଲୁନ୍ ଷ୍ଟାର୍ଟ କର୍ମା। ଗୁଟେ କ୍ୱେଶ୍ଚିନ୍ ବହୁତ ଥର ରିପିଟ୍ ହେଇଛେ। ହଁ, ସେ ମ୍ୟାଟରରେ ଆଉ କିଛି ଡିସ୍କସନ୍ ନାଇଁ କରୁଁ। ତ ଲାଇଫ୍ ମଷ୍ଟ ଗୋ ଅନ୍। ତ ବହୁତ ଜଣ କହିଲେ ସ୍ମାଇଲ୍ ନାଇଁ ନ 2 ଦିନ ହେଲା ବୋଲି, ତ ଆଜି ପୁରାପୁରି ସ୍ମାଇଲ୍‌ର ଭରପୁର ଗଦା କର୍ମା। ତ ଚାଲୁନ୍ ଷ୍ଟାର୍ଟ କରୁଁ। ଗୁଟେ କ୍ୱେଶ୍ଚିନ୍ ବହୁତ ଥର ରିପିଟ୍ ହେଇଛେ, ତ ଷ୍ଟାର୍ଟ କରୁଁ ଆଗକେ ଆଗକେ, ଦେଖୁଁ କାଣା କ୍ୱେଶ୍ଚିନ୍ ଆସୁଛେ। ପହଲା କ୍ୱେଶ୍ଚିନ୍, ପହଲା ତ ମିତାଲି ମିଶ୍ର କ୍ୱେଶ୍ଚିନ୍ ନାଇଁ ପଚରେଇ ଥାଇ, ହାଏ ମୋନା ଲେଖିଥିଲେ, ତ ସମସ୍ତଙ୍କୁ ହାଏ। ଆଶିଷ କୁମାର ସାହୁ ସାର୍ ପଚରେଇଛନ୍, "Give your view how to live a peaceful and self satisfied ଜିନ୍ଦଗି।" ତ ମୋର୍ ଭ୍ଲଗ ଯେନ୍ ମାନେ ରେଗୁଲାର ଦେଖସନ୍ ଆଉ ଡେଲି ଦେଖସନ୍, ମାନେ ଡେଲି ଦେଖସନ୍, ହେଲା, ଆଉ ମତେ ମନ ଭିତରୁ ଭଲ୍ ପାଇକିନା ଦେଖସନ୍, ଆଉ ମୋର୍ ଆକ୍ଚୁଆଲ ଫିଲିଙ୍ଗସଟା ଯେନ୍ ମାନେ ବୁଝସନ୍, ସେମାନେ ଇଟା ଜାନି ଯାଇଥିବେ କି ପିସଫୁଲ ଲାଇଫ ଜିଇଁବା ଲାଗି କାହାରି ଲାଇଫରେ ଇଣ୍ଟରଫିୟର ନି କରବେ, ହେଲା, ଆଉ କାହାକେ ଏଲାଉ ନାଇଁ କରବେ ଆପଣଙ୍କର ଲାଇଫରେ ଇଣ୍ଟରଫିୟର କରବା ଲାଗି। ନିଜର ହିସାବର ଜିନିଷ କରବେ, ଯେନ୍ଟା ନିଜକେ ଖୁସି ଦେସି। ନିଜର ମନ ମାରିକିରି ଯେନ୍ ଜିନିଷ ବି ଆମେ କରସୁଁ, ସେ ଜିନିଷରେ ଆମକୁ କେଭେ ବି ଖୁସି ନି ମିଲେ। ତ ମୁଇଁ ଗୋଟେ ଏକ୍ସାମ୍ପଲ ଦଉଛେଁ, ଯଦି ଗୋଟେ ଜିନିଷଟେ କରବାକେ ଚାହୁଁଛନ୍, ଆପଣଙ୍କୁ ଲାଗୁଛେ ସେ ଜିନିଷଟା ଠିକ୍, ସେ ତାର ବାବଦରେ ଆନାଲିସିସ୍ କରବେ, ବହୁତ ଜିନିଷ ଭାବବେ, ଡିପ୍ ଆନାଲିସିସ୍ କରବେ, ଆଉ ଲାଗବା କି ସାମନା ଲୋକ ସେଟାକେ ଯଦି ଖରାପ ବି କହୁଛେ, ଆଉ ସେଟା ଯଦି ଠିକ୍ ହେ, ତ ସେ ଜିନିଷଟା କରିଯିବେ, ଆଉ ସାମନା ଲୋକକୁ ପ୍ରୁଫ କରିଦେବେ କି ଆକ୍ଚୁଆଲରେ ଆପଣ ଠିକ୍ ଥିଲେ ଆଉ ସେ ଭୁଲ ଥିଲେ ବୋଲିକରି। ସେଟା ହିଁ ମୁଇଁ କରସି। ମୁଇଁ ଯେନ୍ ବି କାମ କରବାକେ ଯେତେବେଲେ ବି ଯାଏସି, ତାର ଉପରେ, ଯେନ୍ତା କି ୟୁଟ୍ୟୁବ ହେଲା, ବହୁତ ଜଣକୁ ଷ୍ଟାର୍ଟିଂ ଷ୍ଟାର୍ଟିଂ ଆମର ଘରେ ବି ଭଲ ନାଇଁ ଲାଗୁଥାଏ ସେ ଜିନିଷ, ବଟ୍ ମୁଇଁ ପ୍ରୁଫ କଲି କି ମୁଇଁ ଯାହା କରୁଛେଁ, ଠିକ୍ କରୁଛେଁ, ଆଉ ସମସ୍ତେ ଆଜି ସେଥିର୍ ଲାଗି ବୋଲି ସମସ୍ତେ ଆଜି ମୋର୍ ଉପରେ ପ୍ରାଉଡ ବି ଫିଲ୍ କରସନ୍। ତ ହେଟା ହିଁ, ତ ମୋର୍ ଫଣ୍ଡା ସେହିଟା, ନିଜର ହିସାବେ ନିଜେ ଲାଇଫ ଜିଇଁବାର କଥା। ଆଉ ଏଡ଼େ ବଡ଼ ଫିଲୋସଫର ନାଇଁ ସେ କି ମୁଇଁ ଆଉ କିଛି କହିପାରମି, ତ ମୁଇଁ ଯାହା ଜାନିଥିଲି ହେତ୍କି ହିଁ କହିଲି, ଏତେ ଜ୍ଞାନୀ ବି ମୁଇଁ ନାଇଁ ସେ। ନେକ୍ସଟ ହେଲା, ମନୀଷା ପଣ୍ଡା, ତମର ଏଜୁକେସନାଲ କ୍ୱାଲିଫିକେସନ କାଣା କହେବ? ମୋର ଏଜୁକେସନାଲ କ୍ୱାଲିଫିକେସନ ହଉଛେ, ମୁଇଁ +2 କରିଛେଁ କମର୍ସରେ, +2 ପରେ ମୁଇଁ BCA ପଢ଼ଲି। BCA ର ଫୁଲ ଫର୍ମ ହଉଛେ Bachelor in Computer Application, Sambalpur university ଅଣ୍ଡରରେ। ତାପରେ MBA କଲି, ଡିଷ୍ଟାନ୍ସରେ କରୁଥିଲି MBA, Bhubaneswar Sikkim Manipal ୟୁନିଭର୍ସିଟିରେ। MBA ର ଥାର୍ଡ ସେମ୍‌ର ଏକ୍ଜାମ ବେଲେ ମୋର ବିହାଘର ଥିଲା, ମାନେ ଥାର୍ଡ ସେମ୍ ସରୁଥିଲା 4 ତାରିଖ, ଫେବୃଆରୀ 4ରେ ଖତମ ହଉଥିଲା। ତ ସେ ପରୀକ୍ଷା ଦେବାର୍ ଲାଗି ମତେ ଭୁବନେଶ୍ୱରରେ 15 ଦିନ ରହବାକେ ପଡୁଥିଲା, ଆଉ ମୋର ବିହାଘର ଥିଲା 6 ତାରିଖ। ତ ସବ୍ କହେଲେ ଯିବୁ ବେଲେ ଯା ବୋଲି, ବାକି କେନ୍ତା ମନ ମାନବା, ତ ମୁଇଁ ନାଇଁ ଗଲି। ଆଉ ସେ ଏକ୍ଜାମ ଆଉ କେଭେ ଥାର୍ଡ ସେମ୍ ଦେଇ ନାଇଁ ପାରଲି, ଆଉ ଫୋର୍ଥ ସେମ୍ କେଭେ କମ୍ପ୍ଲିଟ ନାଇଁ ହେଲା, ଆଉ ମୋର ହାତେ MBA ର ଡିଗ୍ରୀ କେଭେ ରହି ନାଇଁ ପାରଲା। ବହୁତ ଟ୍ରାଏ କଲି ବିହା ପରେ କରବାର୍ ଲାଗି, ବଟ୍ ଗଲା ସବୁ ସରି। ନେକ୍ସଟ କ୍ୱେଶ୍ଚିନ୍, ଇ ଗୁଟେ କ୍ୱେଶ୍ଚିନ୍ ବହୁତ ଥର ରିପିଟ୍ ହେବା। ତ ସେ ମନୀଷା ପଣ୍ଡା ହିଁ ପଚରେଇଛନ୍, ତମର ଆରେଞ୍ଜ ମ୍ୟାରେଜ କି ଲଭ୍ ମ୍ୟାରେଜ? ବହୁତ ଲୋକକୁ ଯେନ୍ଟା କହେବାକେ ଖରାପ ଲାଗ୍ସି ଆଉ ବହୁତ ଲୋକକୁ ଯେନ୍ଟା ଶୁନବାକେ ଖରାପ ଲାଗ୍ସି ସେହିଟା, ବଟ୍ I feel proud, ମୁଇଁ ଲଭ୍ ମ୍ୟାରେଜ କରିଛେଁ। ରିୟା ପଟେଲ, hi, how are you? I am absolutely fine. Pranati Meher ପଚରେଇଛନ୍, ତମର ମ୍ୟାରେଜ ପହଲାରୁ ପଢୁଥିଲ କି ଜବ୍ କରୁଥିଲ? ମୋର ମ୍ୟାରେଜ ହେଇଛେ 24 ଏଜରେ, ତ ସେତେବେଲେ ତକ୍ ମୁଇଁ ଅବଭିୟସଲି ଜବ୍ କରୁଥିଲି। ଆଉ ଜବ୍ କରିକରି ଆକ୍ଚୁଆଲି ଛାଡ଼ି ସାରିଥିଲି। ମତେ ବିହା ପରେ ଗୁଟେ ଟିପିକାଲ ହାଉସ ୱାଇଫ ହେବାର ଇଚ୍ଛା ଥିଲା, ଯେନ୍ଟା କି ହେଇ ନାଇଁ ପାରିଲି। ଫେର୍ ଆଫ୍ଟର 1 ଇୟର ମୁଇଁ ଫେର୍ ମୋର ପ୍ରଫେସନକେ ବ୍ୟାକ୍ କଲି ଆଉ ଫେର୍ ମୋର ଚାକରି ଜଏନ୍ କଲି ଆଉ ଫେର୍ ଷ୍ଟାର୍ଟ କଲି ମୋର କ୍ୟାରିୟର। ତ ତାର ଆଗରୁ ମୁଇଁ ଇନ୍ସୁରାନ୍ସରେ ଥିଲି, ମାର୍କେଟିଂ ଡିପାର୍ଟମେଣ୍ଟରେ ଥିଲି। ଯେନ୍ ଦିନ ମୋର କ୍ୟାରିୟର କହେମି ଅପ୍ ଆଣ୍ଡ ଡାଉନ୍, ସେଦିନ ଜାନବେ ସବୁ ଜିନିଷ, ତ କାଣା କରୁଥିଲି, କେନ୍ତା କରୁଥିଲି। ତ ଇଟା କହେମି କି 24 ଏଜରେ ବିହା ହେଇଛେଁ, ତ ସେତେବେଲେ ତକ୍ ପଢାପଢି ସରି ଯାଇଥିଲା ନ, ଆଉ ଜବ୍ ହିଁ କରୁଥିଲି ପ୍ରଫେସନାଲି। ପଢା ତ ପାର୍ଟ ଟାଇମ୍ ଥିଲା, ଯେନ୍ଟା ତାର ଆଘର କ୍ୱେଶ୍ଚିନରେ କହେଲି ମୁଇଁ। ନେକ୍ସଟ କ୍ୱେଶ୍ଚିନ୍ ସନ୍ଧ୍ୟା ପଚରେଇଛନ୍, ଲଭ୍ ମ୍ୟାରେଜ କି ଆରେଞ୍ଜ ମ୍ୟାରେଜ? ଅଲରେଡି କ୍ୱେଶ୍ଚିନର ଆନ୍ସର ଦେଇ ସାରିଲେନ। ବିନି ପଚରେଇଛନ୍, ହ୍ୟାଲୋ ନାନୀ ନମସ୍କାର, ବେଲପାହାଡ଼ରେ ତମେ କେନ୍ ଜାଗାରେ ରହେସ ଯେ ଟିକେ ବତାବ ଗୋ ଡିଟେଲରେ। ତମର ସବୁ ଭିଡିଓ ବହୁତ ଭଲ୍ ଲାଗ୍ସି। କେଶୁକେ ଆମର ବାବୁ ଅଂଶୁ ବହୁତ ପସନ୍ଦ କରସି, ତାର ନାଁ ଟିକେ ନେଇଯିବ, ଭିଡିଓ ଦେଖିଲେ ଖୁସ୍ ହେଇଯିବା। ଅଂଶୁ ବେଟା, ଲଟ୍ସ ଅଫ ଲଭ୍ ମୋର ଆଡୁ ବି। ଆଉ କେଶୁ ଥିଲେ ସେ ବି କହିଦେତା, ବାକି କେଶୁ ଆର ରୁମରେ ଅଛେ ମା ବାପାର ସାଙ୍ଗେ। ତ ନେକ୍ସଟ କ୍ୱେଶ୍ଚିନ୍ ହେଲା, ବେଲପାହାଡ଼ର କେନ ରହେସ? ବେଲପାହାଡ଼ର ଯେନ୍ ଜାଗା ଅଛେ ଗୁମାଡରା, TRL ଯେନ୍ ଫ୍ୟାକ୍ଟ୍ରି ଅଛେ, ସେ ପାଖାପାଖି ହିଁ ଆମେ ରହେସୁଁ। ଅନୁସୟା ସାହୁ ମ୍ୟାଡମ ପଚରେ ନାଇଁ କ୍ୱେଶ୍ଚିନ୍, ଲେଖିଛନ୍। ଇଟା ମାନେ ଇ ଯେନ୍ ଜିନିଷଟା ଲେଖିଛନ୍, ଇଟା ମତେ କମ୍ପ୍ଲିଟ କଲା ଆକ୍ଚୁଆଲରେ। ମୁଇଁ ମୋର ୟୁଟ୍ୟୁବର ଫ୍ୟାମିଲି ମେମ୍ବର ମାନଙ୍କରନୁ ଇ ଜିନିଷଟା ଆକ୍ଚୁଆଲରେ ଚାହେଁସି। ବାକି କାଁ କର୍ମା, ନାଇଁ ହେଇପାରେ, ବାକି ଧୀରେ ଧୀରେ ହେଇଯିବା, ହେଟା ବି ମୁଇଁ ଜାନିଛେଁ। ବାକି କମ୍ପ୍ଲିଟଲି ନାଇଁ ହୁଏ, କାରଣ ନୂଆ ନୂଆ ଲୋକ ସବୁଦିନ ଆମର ଫ୍ୟାମିଲିରେ ଜୁଡୁଥିବେ, ଆଉ ଆମେ ଆଗକେ ବଢ଼ତେ ଯାଉଥିମା। ତ ଇଟା ଲେଖିଛନ୍ ମ୍ୟାଡମ, ମୁଁ ତମ ଭିଡିଓ ଷ୍ଟାର୍ଟିଂରୁ ଦେଖୁଛି ଆଉ ତମ ବିଷୟରେ ବହୁତ କିଛି ଜାଣିଛି, ସେଥିପାଇଁ ମୋର no question. Love this statement. Sunita Das ପଚରେଇଛନ୍, ନାନୀ ତମର ଲଭ୍ ଷ୍ଟୋରି କହେବ ପ୍ଲିଜ, ମୋର ହାର୍ଟି ରିକ୍ୱେଷ୍ଟ ନାନୀ ପ୍ଲିଜ। ଆକ୍ଚୁଆଲରେ ମୁଇଁ କନଫ୍ୟୁଜ ଅଛେଁ, ମତେ ଏଥିଲାଗି ପରମିଶନ ନେବାକେ ପଡ଼ବା ସୁପ୍ରିମ କୋର୍ଟନୁ। ତ ମୁଇଁ ପରମିଶନ ଯଦି ଗ୍ରାଣ୍ଟେଡ ହେଇଗଲା, ତ ସିଓର ଇ କ୍ୱେଶ୍ଚିନ୍, ମାନେ ଇ ଜିନିଷଟା ଭିଡିଓରେ ଆନମି। ଦେଖୁଁ କେବେ ହେଇପାରୁଛେ ସେ ଜିନିଷ, ବଟ୍ ଫିଲହାଲ ଲାଗି, ଯେତେ ଜାନିଛନ୍ ଜାନିଛନ୍, ପୁରୁଣା ଭିଡିଓ ମାନକୁ ଯେତେ ଯାହା କହିଛେ, ବାକି ଫର୍ମାଲି ଦେଖମା, ଯଦି ସୁବିଧା ହବା ସିଓର ବତାମି। ମାଇ କଲରଫୁଲ ୱାର୍ଲଡ, ନା ନାଇଁ ନ, ବୋଧେ ଏଇଟା ଚ୍ୟାନେଲର ନା ଆଉ କିଛି। ତମର ଭଉଣୀର ମ୍ୟାରେଜ ଭିଡିଓ ଦେବ। ମୋର ପାଖେ ଫିଲହାଲ ନାଇଁ ନ, ତାରଟା ଭୁବନେଶ୍ୱରରେ ଅଛେ। ଆଉ ଏଥର ଯେନ୍ ଯାଇଥିଲୁ ହଚପଚରେ, ମାନେ ବୁଲି ବୁଲି ତ ଦିନ ପଲାଲା, ଗପି ନାଇଁ କିଛି ନାଇଁ। ତ ନେକ୍ସଟ ଯଦି ଯିମି କି ସେ ଆସବା, ତ ତାକେ କହିଦେଇଥିମି ଆନିକି ଆସବା। ତ ଯେତେ ସୁବିଧା ସିଓର ସେଟା ଅପଲୋଡ କରମି। ଜାନକୀ ମଲ୍ଲିକ, ଦିଦି ତମେ ଜବ୍ କରୁଥିଲ କି? ଆଉ କେତେ ଇୟର ହେଲା ଭିଡିଓ ବନଉଛ ଯେ? ଆଉ କେତେଟା ଟୋଟାଲ ଭିଡିଓ ଛାଡ଼ଲ ନ? ତମର ବେଶୀ ପୁରୁଣା ଭିଡିଓ ମାନେ ଦିଶବାର ନାଇଁ କାଏଁ ଯେ? ମୁଇଁ ଜବ୍ କରୁଥିଲି, ଛାଡ଼ିଦେଲି, ବତେଇ ସାରିଲି ନ। ନେକ୍ସଟ କ୍ୱେଶ୍ଚିନ୍ ହେଲା, କେତେ ଇୟର ହେଲା ଭିଡିଓ ବନଉଛ? ତ 2018 ନଭେମ୍ବର 13ରୁ ମୁଇଁ ଭିଡିଓ ବନଉଛେଁ, ତ ଆରାଉଣ୍ଡ 1.5 ବରଷ ହେଇଗଲାନ, ମୁଇଁ ୟୁଟ୍ୟୁବର ଅଛେଁ, ଆଉ ଥିମି ବି ଯେତେ ଦିନ ପାରମି। ନେକ୍ସଟ ହେଲା ଟୋଟାଲ ଭିଡିଓ, ମୁଇଁ ଆଜ୍ ତକ୍ 415ଟା ଅପଲୋଡ କରିଛେଁ। ଆଜି ଏକା ରିସେଣ୍ଟଲି ଦେଖିଛେଁ, ଆଉ ତଲେ ସ୍କ୍ରିନଶଟ ବି ଦେଇ ଦଉଛେଁ। ତ ନେକ୍ସଟ ହେଲା, ବେଶୀ ପୁରୁଣା ଭିଡିଓ ମାନେ ନାଇଁ ଦିଶବାର। ଆକ୍ଚୁଆଲି ମୁଇଁ ବି ସେଟା ମାର୍କ କଲି, ପର୍ଟିକୁଲାର ଗୁଟେ ଲେଭେଲ ତକ୍ ଦିଶୁଛେ, ତାପରେ ଆଉ ନାଇଁ ଦିଶବାର। ତ ସେଟା କେନ୍ତା କରି ହେବା ଯେ ଦେଖୁଛେଁ, ତାର ସଲ୍ୟୁସନ କିଛି ଯଦି ହେବା, ମୁଇଁ ଆପଣମାନଙ୍କୁ ସିଓର ବତାମି, ପୁରୁଣା ଭିଡିଓ କେନ୍ତା କରି ଦେଖି ହେବା ଯେ। ଲିଜା ପଚରେଇଛନ୍, ଦି ତମ ଲଭ୍ ମ୍ୟାରେଜ କି ଆରେଞ୍ଜ ମ୍ୟାରେଜ? ଆନ୍ସର ପାଇଗଲେ ନ ବୋଧେ। ଅଭିଷେକ ଶତପଥୀ, ଏଟା ମୋର ଫ୍ୟାମିଲିର ବହୁତ ଇମ୍ପୋର୍ଟାଣ୍ଟ ପାର୍ଟ ମାନଙ୍କର ଭିତରୁ କେତେ ଜଣ ଅଛନ୍ ଯେନ୍ ମାନେ କି ବହୁତ ଇମ୍ପୋର୍ଟାଣ୍ଟ ଆମର ଏଇ ୟୁଟ୍ୟୁବ ଫ୍ୟାମିଲିର, ଯେନ୍ ବହୁତ ଜଣ ଅଛନ୍। ଆଉ ସତ୍ କଥା କହେମି, ସେଦିନର ଭିଡିଓରେ ଯେନ୍ 270 ନା 280 ଜଣ କମେଣ୍ଟ କରିଥିଲେ, ଇଚ୍ ଆଣ୍ଡ ଏଭ୍ରି ପର୍ସନ ମୋର୍ ୟୁଟ୍ୟୁବ ଫ୍ୟାମିଲିର ବହୁତ ଇମ୍ପୋର୍ଟାଣ୍ଟ ପାର୍ଟ ଆନ୍। ତ ଇମାନଙ୍କୁ ନେଇକିନା ଏକା ୟୁଟ୍ୟୁବ ଫ୍ୟାମିଲି ଆମର୍ ବଡ଼ ହେଇତେ ଯାଉଛେ, ଆଉ ବହୁତ ଖୁସି ଦେସି ମତେ ଇ ସବୁ ଜିନିଷ। ତ ଯେନ୍ ଏଭ୍ରି ପର୍ସନ୍ ଯେନ୍ ଆମର୍ ଫ୍ୟାମିଲିରେ 11,000 ଅଛନ୍, ସମସ୍ତେ ମୋର୍ ଲାଗି ଇମ୍ପୋର୍ଟାଣ୍ଟ। ତ ନେକ୍ସଟ କ୍ୱେଶ୍ଚିନ୍ ଫେର୍ ନେମା। ତ ଅଭିଷେକର କ୍ୱେଶ୍ଚିନ୍ ଥିଲା, ଆଣ୍ଟି, ତମର ଏଜୁକେସନାଲ କ୍ୱାଲିଫିକେସନ କାଣା, ଆଉ ଏତ୍କିଟା ୱେରୁ ୟୁଟ୍ୟୁବକେ ଆସବା ରିଜନ କାଣା? ଟିକେ ବୁଝି ନାଇଁ ପାରଲି, ବଟ୍ ଯେତେ ବୁଝଲି ସେତାର ଆନ୍ସର ଦଉଛେଁ। ଏଜୁକେସନାଲ କ୍ୱାଲିଫିକେସନ ବତେଇ ସାରଲିନ। ଆଉ ୟୁଟ୍ୟୁବକେ ଆସବା ରିଜନ ହଉଛେ ମୋର୍ ବୋରିୟତ। ବଲାଙ୍ଗୀରରେ ମୁଇଁ ବହୁତ ବିଜି ରହୁଥିଲି, କେହେସି ମାନେ ମୋର୍ ପାଖେ ଟାଇମ୍ ହିଁ ନାଇଁ ଥାଇ, ନା ଦେଖବାର୍ ଲାଗି ୟୁଟ୍ୟୁବ, ଆଉ ନା କିଛି କରବାର୍ ଲାଗି। ମୋବାଇଲ ବସ୍ ହ୍ୱାଟ୍ସଆପ୍ ଲାଗି ୟୁଜ୍ ହଉଥିଲା। ଆଉ ବଲାଙ୍ଗୀର ଛାଡ଼ଲା ବେଲେ ଆମର ଫୁଲ ଫ୍ଲେଜେଡ୍ ଆଧାର ସେଣ୍ଟର ଚାଲିଥିଲା, ପାନ୍ କାର୍ଡ ସେଣ୍ଟର ଚାଲିଥିଲା, ସେଟା ଆଗରୁ ମୁଇଁ ବତେଇଛେଁ। ତ ବିଲକୁଲ ଟାଇମ୍ ନାଇଁ ଥାଇ, 12 ଘଣ୍ଟା ଡ୍ୟୁଟି ସେଥିରେ ରହୁଥିଲା। ଆସଲା ପରେ ସାଙ୍ଗସାଥି ଘର ଲୋକର ସାଙ୍ଗେ ଗପିକିନା ଟାଇମ୍ ପଲଉଥିଲା, ବଟ୍ ଇନ ଟାଇମ୍ ହିଁ ଟାଇମ୍ ମୋର୍ ପାଖେ ଥିଲା। ତ ଇନ ମୋବାଇଲରେ ଖାଲି ସ୍କ୍ରଲ୍ କରିକରି ୟୁଟ୍ୟୁବ ହିଁ ଦେଖା ହଉଥିଲା। ଆଉ ଜନା ପଡଲା କି ୟୁଟ୍ୟୁବରେ ଟାଇମ୍ ଦେଲେ ପଇସା ବି ମିଲସି ଆଉ ପପୁଲାରିଟି ବି ମିଲସି। ତ ସେଟା ହିଁ ରିଜନ ଥିଲା। ବୋଇଲି ଚାଲ ବହତି ଗଙ୍ଗା ମେଁ ଆମେ ବି ଟିକେ ହାତ ଧୋଇ ଦେସୁଁ ବୋଲିକିରି। ବାକି ହାତ ଏତେ ସଫା ହେଇଯିବା ବୋଲି କେବେ ନାଇଁ ଭାବିଥାଇ, ତ ବହୁତ ସଫା ହେଇଗଲାନ। ସିରିୟସଲି, ଯେନ୍ଟା ଚାହୁଁଥିଲି ବହୁତ ହଦ ତକ୍ ମତେ ସେଟା ମିଲି ସାରଲାନ ୟୁଟ୍ୟୁବରୁ। ତ ସେଟା ହିଁ କ୍ୱେଶ୍ଚିନ୍, ସର୍ଟରେ ଆନ୍ସର ଦେବାକେ ଗଲେ ମୋର୍ ବୋରିୟତ ଲାଗି ଏକା ମୁଇଁ ୟୁଟ୍ୟୁବକେ ଆସଲି। ଆଉ ମେନ୍ ହଉଛେ ଫେମସ୍ ହେବାର୍ ଲାଗି, ଯେନ୍ଟା କି ଆପଣ ମାନେ କରି ସାରଲେନ ମତେ। ଆପଣଙ୍କର ଚାଇଲ୍ଡହୁଡ ମେମୋରିଜ ସେୟାର କରବେ। ଚାଇଲ୍ଡହୁଡର ମେମୋରିଜ ସେୟାର କଲେ ବୋଧେ ଗୁଟେ ଦିନର ଭିଡିଓ କମ୍ ପଡ଼ିଯିବା। ତ କାଣା କହେମି, କେନୁ କହେମି, ସେଟା ମୁଇଁ ବିଲକୁଲ ବି ବୁଝି ନାଇଁ ପାରବାର୍। ତ କେନ୍ଟା ସେୟାର କରମି ଆର୍ କେନ୍ଟାକେ ଛାଡ଼ମି। ବଟ୍ ମୋର୍ ଚାଇଲ୍ଡହୁଡର ସବକର୍ନୁ ବେଷ୍ଟ ମେମୋରି ଭିତରୁ ହଉଛେ, ଆମେ ଜଏଣ୍ଟ ଫ୍ୟାମିଲିରେ ରହୁଥିଲୁ ବଡ଼ ବାପା ଘରେ। ଆମେ ଜେଜେ ରହୁଥିଲେ ସାଙ୍ଗେ, ମୋର୍ କାକା ତାଙ୍କର ଡ୍ୟୁଟି ସରିଲେ ଶନିବାର ରବିବାର ଆସୁଥିଲେ, ମୋର୍ ପିଉସୀ ଲେକ୍ଚରର ଥିଲେ, ସେ ବି ଶନିବାର ରବିବାର ଆସୁଥିଲେ, ଆଉ ଯେତେବେଲେ ଆସୁଥିଲେ ତାଙ୍କର ସାଙ୍ଗ ଦୁଇ ଚାରିଟାକେ ବି ଧରିକି ଆସୁଥିଲେ। ତ ଯେତେବେଲେ ଜଏଣ୍ଟଲି ରହୁଥିଲୁ, ବହୁତ ଏନ୍ଜୟ କରିଛୁ, ଲାଇଫକେ ଜିଇଛୁ। ତ ସେ ମେମୋରିଜ ମାନେ ସବୁବେଲେ ମୁଇଁ ମିସ୍ କରସି। ମୋର୍ ନାନୀ, ଦାଦା, ରୂପା, ମୋର୍ ଭଉଣୀ, ଆମର୍ ମାଡ଼ ଲଗାକେ ମିସ୍ କରସି, ଆମର୍ ଏକା ସାଙ୍ଗେ ମିଶି ଯିବାରଟାକେ ମିସ୍ କରସି, ଆମର୍ ରୁଷା ଫୁଲାକେ ମିସ୍ କରସି। ଆମର୍ ଘରେ ଯେନ୍ ଦଶହରା ସେଲିବ୍ରେସନ ହଉଥିଲା, ମୋର୍ ସବୁ ପିଉସୀ, କାକା, ଖୁଡ଼ି, ବଡ଼ବାପା, ବଡ଼ମା ସବୁ ଆସୁଥିଲେ, ଘରେ ଶୁଇବାକେ ଜାଗା ନାଇଁ ରହୁଥାଇ। ସେ ଜିନିଷ ମାନେ ମିସ୍ କରସି। ଯେନ୍ ଘରେ ମାନେ ଏବେ ଭାବସି, ଯେନ୍ ଘରେ ଶୁଇବାକେ ବି ଜାଗା ନାଇଁ ହଉଥାଇ, ଆଜି କେନ୍ ଫଙ୍କସନଟେ କଲେ ଖଟ୍ ମାନେ ବି ମେଲା ପଡ଼ି ଯାଏସି। ତ କାହିଁନୁ କାହିଁ ପଲେଇ ଆସଲୁ ନା ଆମେ, ଆହୁରି କାହିଁ କାହିଁ ଯିବାର ଅଛେ। ତ କେବେ ଦିନେ ସବୁ ଜିନିଷ ବତାମି, ଫେଜ୍ ବାଇ ଫେଜ୍ ଗୁଟେ ଗୁଟେ ଜିନିଷ ସୋର ପଡ଼ିଗଲେ। ତ ମେନ୍ ଇମ୍ପୋର୍ଟାଣ୍ଟ ମୋର୍ ଛୁଆ ବେଲର ଭିତରୁ ମୁଇଁ ବହୁତ ସୋର କରସି ଆମେ ପାଞ୍ଚ ଜଣ ଏକା ସାଙ୍ଗେ ରହବାରଟାକେ। ଆଉ ଆମର ପାଞ୍ଚ ଜଣଙ୍କର ବଣ୍ଡିଂ ବହୁତ ଡିଫରେଣ୍ଟ ଆଉ ବହୁତ ଅଲଗା ଲେଭେଲର ଏ। ଇ କ୍ୱେଶ୍ଚିନ୍ଟା କିଏ ପଚରେଇଥିଲେ ନାଇଁ କହିଲି, ଗୀତାଞ୍ଜଳି ପଶାୟତ ପଚରେଇଥିଲେ। ଆଉ ନେକ୍ସଟ କ୍ୱେଶ୍ଚିନ୍ ହେଲା, ଶ୍ରେୟାଂଶୀ ସେ ପଚରେଇଛନ୍ ସେଇ ସେମ୍ କ୍ୱେଶ୍ଚିନ୍, ଲଭ୍ ମ୍ୟାରେଜ୍ କି ଆରେଞ୍ଜ ମ୍ୟାରେଜ୍। ନେକ୍ସଟ କ୍ୱେଶ୍ଚିନ୍ ରାଜୀବ ଭାଇ ପଚରେଇଛନ୍, ଥରେ ଥରେ ଭ୍ଲଗ ସବୁ ନର୍ମାଲ ଭ୍ୟୁ ହେସି, ଆଉ ଥରେ ଥରେ ମିକ୍ସ ଲେଖେ ହେଇ ଯାଏସି, ତ what is the difference between both? Actually ମୁଇଁ ବିଲକୁଲ ବି ବୁଝି ନାଇଁ ପାରଲି କ୍ୱେଶ୍ଚିନ୍ର ମତଲବ। ଭ୍ଲଗ ମାନେ ନର୍ମାଲ ଭ୍ୟୁ ଯାଏସି, ଆଉ ଥରେ ଥରେ ମିକ୍ସ ଲେଖେ ହେଇଥିସି। ଯଦି ପଚରଉଛ କି ଭିଡିଓଟା ଦିନେ ଦିନେ ସାଧା ଦିସି ଆଉ ଥରେ ଥରେ ମିକ୍ସିଂ କାଁ ହେଲା ଯେ ହେସି, ତ ସାଧା ଯେନ୍ ହଡ଼ବଡ଼ି ଥିସି, ସାଧା ଅପଲୋଡ କରିଦେସି, ଆଉ ଯେନ୍ ଫୁରସତରେ ବସିଥିସି ତ ଭିଡିଓକେ ମିକ୍ସ କରସି, ଏଡିଟ କରସି, ଆଉ ତାପରେ ଦେସି। ତ ଆକ୍ଚୁଆଲି ମୋର୍ ଆଣ୍ଟିନା ଉପରୁ ଗଲା, ମେବି ମୋର୍ ଆନ୍ସର ବି ତୁମର ଆଣ୍ଟିନା ଉପରୁ ଯାଇଥିବା। ତ ଆଉ କିଛି ଅଛେ ବୋଇଲେ ପଚରି ଦବ, ନେକ୍ସଟ ଭିଡିଓରେ ସିଓର ସେଟା ବତାମି। ମାନସ ପାଣ୍ଡିଆ ଭାଇ ପଚରେଇଛନ୍, ତୁମର ସ୍କୁଲ ଲାଇଫ ବିଷୟରେ ଟିକେ କହେବ ଦିଦି। ସ୍କୁଲ ଲାଇଫ, ପହଲା ସ୍କୁଲ ଯାଇଥିଲି ମୁଇଁ ନର୍ସରୀ, ପ୍ଲେ ଗ୍ରୁପ ଯେନ୍ଟା କହେସନ୍, ନର୍ସରୀ, ଭଗ୍ନୀ ନିବେଦିତା ବୋଲି ଥିଲା, ସେନକେ ଯାଇଥିଲି। ତାପରେ ମୁଇଁ ଆସଲି ସରସ୍ୱତୀ ଶିଶୁ ମନ୍ଦିରରେ ଅପ୍ ଟୁ 5 କ୍ଲାସ। KG2, 1, 2, 3, 4, 5 ପଢିଛେଁ ଶିଶୁ ମନ୍ଦିରରେ। 6 କ୍ଲାସରୁ ମୁଇଁ ଯାଇଛେଁ ଗଭର୍ନମେଣ୍ଟ ଗାର୍ଲସ ହାଇସ୍କୁଲ ବଲାଙ୍ଗୀରକେ। ତ ସେଟା ବି ବହୁତ ସାରା ମେମୋରିଜ ଅଛେ ସ୍କୁଲର, ଆଉ ସେଟା ବି କେବେ ଗୁଟେ ସେୟାର କରମି ଅଲଗା ଭିଡିଓରେ। ଆଉ ସ୍କୁଲ ଲାଇଫର କଥା ପଚରାବେ, ଏଜ୍ ଏ ଷ୍ଟୁଡେଣ୍ଟ, ସରସ୍ୱତୀ ଶିଶୁ ମନ୍ଦିରର ପଛାଡେ କୁନାକେ ଯେନ୍ ବଏସନ୍ ଛୁଆମାନେ, ଦେଖିଛନ୍, ମୁହଁ ଶୁଖେଇକିନା, ମୁଇଁ ଥିଲି ସେଟା। ଆଉ ଗଭର୍ନମେଣ୍ଟ ଗାର୍ଲସ ସ୍କୁଲ ଆସଲା ପରେ ଟିକେ କର ବାଘ ରୂପ ମୋର ବାହାରଲା, ଆଉ କଲେଜରେ କମ୍ପ୍ଲିଟଲି ବାହାରଲା, ଆଉ BCA କଲା ବେଲେ ତ ଫୁଲ ଫ୍ଲେଜେଡ ବାହାରି ଗଲା। ତ ମୁଇଁ ମୋର ଛୁଆ ବେଲେ ବହୁତ ହିଁ ସାଏ ଥିଲି, ଧୀରେ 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 କରି ଆଜି ଇଟା ବନିଗଲି। ମାନସୀ ମିଶ୍ର ପଚରେଇଛନ୍, ଜିଜୁର ସବୁ ନାନୀ ମାନଙ୍କୁ ଏକା ସାଙ୍ଗେ ଫଟୋରେ ହେଲେ ଦେଖାବ। ରମା ନାନୀ ଆଉ ଉମା ନାନୀକେ ମୁଇଁ କେନ୍ତା କିଏ ଯେ ଜାନି ନାଇଁ ପାରେ। ଦୁଇ ଜଣ ଟ୍ୱିନ୍ସ ଆନ୍, ବହୁତ ଜଣ ଜାନି ନାଇଁ ପାରନ୍। ହେଟା ସ୍ୱାଭାବିକ କଥା, ହେଥିରେ କିଛି ପ୍ରୋବ୍ଲେମ ନାଇଁ ନ। ବଟ୍ ଯେନ୍ ଜିନିଷ ଚାହୁଁଛନ୍ ସେ ଜିନିଷ ଦେଖଉଛେଁ। ଗୁଟେ ଫ୍ରେମରେ ଲାଷ୍ଟ ଦଶହରାରେ ସେମାନେ ସବୁବେଲେ ପାଞ୍ଚ ଭାଇ ବହେନ ଫଟୋ ଉଠାସନ୍। ତ ସେ ଫଟୋଜଟା ମୋର ପାଖେ ଅଛେ, ମୁଇଁ ଡିଟେଲରେ ଦେଖେଇକିନା କହି ଦଉଛେଁ କେନ୍ଟା କେନ୍ ନାନୀ ଯେ। ତ ଏଇଟା ହଉଛନ୍ ଛଇ ଭାଇ ଭଉଣୀ, ବାବୁ ତଲେ ବସିଛନ୍। ଆଉ ପହଲା ଯେନ୍ ଗୋଲ ଆସଲା, ହେଟା ହଉଛନ୍ ଉମା ନାନୀ। ତାଙ୍କର୍ ସାଇଡରେ ଯେନ୍ ଅଛନ୍, ଇଟା ହଉଛନ୍ ରମା ନାନୀ। ତ ଦୁଇ ଜଣଙ୍କୁ ଏକା ସାଙ୍ଗେ ଦେଖଲେ ଆପଣମାନେ ଡିଫରେନ୍ସଟା ଜାନି ପାରବେ। ଉମା ନାନୀର୍ ସାଇଡରେ ଅଛନ୍ ରୋଜି ନାନୀ। ରୋଜି ନାନୀଙ୍କୁ ବଲାଙ୍ଗୀର ବାଲା ଭ୍ଲଗରେ ଦେଖିଥିବେ। ଆଉ ରୋଜି ନାନୀର୍ ସାଇଡରେ ଅଛନ୍ ଭଦ୍ରକର ନାନୀ, ସେଟା ହଉଛନ୍ ଲିଲି ନାନୀ। ଆଉ ଇ ସାଇଡରେ ରମା ନାନୀଙ୍କର ସାଇଡରେ ଅଛନ୍ ମିଲି ନାନୀ, ଯାର୍ କି ପୁତରାର ବିହାଘର ଆମେ ବୌଦ୍ଧକେ ଯାଇଥିଲା। ନେକ୍ସଟ ହଉଛେ BTS army girl, BTS army girl। ଦି, ତୁମେ ଏତେ ଭଲ୍ କେନ୍ତା କରି ହେଲ କହ? କୋଲ୍ଡ ଡ୍ରିଙ୍କସ୍ ପିଇ ପିଇ ହେଇଗଲି। କେତେବେଲେ କେନ୍ କଥା, କାହିଁ ମୁଇଁ ତମର୍ ନୁ ଶିଖିଛେଁ, ଏନ୍ତା ବତଉଥିବେ। ଇଟା କ୍ୱେଶ୍ଚିନ୍ ନାଇଁ ହେଲା, କ୍ୱେଶ୍ଚିନ୍ ଖାଲି ହେଟା ହେଲା। ଲୋକଙ୍କୁ ଦେଖବାର୍ ନଜରିଆ ଥିସି, ଯେତେବେଲେ ଗୋଟେ ହେସି, ଗୋଟେ ଆସେସମେଣ୍ଟ ଦେଖାସି, ମାନେ କାଣା ପର୍ସନାଲିଟି ଟେଷ୍ଟ ଯେତେବେଲେ ହେସି, ଗୋଟେ ଗ୍ଲାସରେ ଅଧା ପାଏନ୍ ଥୁଆ ହେଇଥିସି ଆଉ ଅଧା ଖାଲି ଥିସି। ତ ଯେନ୍ ମାନେ ପାଣି ଅଛେ ବୋଲସନ୍, ସେମାନେ ହଉଛନ୍ ପଜିଟିଭ ମେଣ୍ଟାଲିଟି, ଆଉ ଯେନ୍ ମାନେ ପାଣି ଖାଲି ଅଛେ ବୋଲସନ୍, ସେମାନେ ହଉଛନ୍ ନେଗେଟିଭ ମେଣ୍ଟାଲିଟି। ତ ସମସ୍ତଙ୍କୁ ଆମେ ଯଦି ଜଣକୁ ବୋଲମା ନାଇଁ ଇ ଭଲ୍ ଏ, ତ ତାର ସବୁ ଭଲ୍ ଗୁଣ ଆମକୁ ଦିଶସି। ତ ତମେ ମତେ ହେତ୍କି ମନ ଭିତରୁ ଭଲ୍ ପାଏସ, ହେଥିର୍ ଲାଗି ମୁଇଁ ତମକୁ ଭଲ୍ ଲାଗ୍ସି। ବହୁତ ଜଣ ଅଛନ୍ ଯେନ୍ ମାନେ କି ଏହାଦେ ବି ମତେ ଦେଖୁଛନ୍, ସେମାନେ ମନେ ମନେ ଏଜମ୍ପସନ୍ ନେଇ ସାରିଲେନ କି ମୁଇଁ ଗୁଟେ, ତ ସେମାନଙ୍କୁ ମୁଇଁ ଖରାପ ଲାଗ୍ସି। ତ ହେଥିର୍ ଲାଗି ସମସ୍ତଙ୍କୁ ତାର ପଜିଟିଭ ଜିନିଷ ଆମେ ଦେଖବାର୍ କଥା। ମୁଇଁ ବି କହେସି ଆଉ ମୁଇଁ ସବୁବେଲେ ଦେଖସି ବି। ସାମନା ଲୁକର ଗଲତି ଦେଖବାର୍ ନୁ ଭଲ୍ ତାର ଭଲ୍ ଜିନିଷ ଦେଖୁ, ଆମେ ବି ଖୁଶ ରହେମା ଆର୍ ସେ ବି ଖୁଶ ରହେବା। Thank you ଏତେ ପ୍ରେସିୟସ୍ କମେଣ୍ଟ ଦେବାର୍ ଲାଗି। ମଧୁସ୍ମିତା ପୂଜାରୀ, ସେଇ ସେମ୍ କ୍ୱେଶ୍ଚିନ୍, ନାନୀ ତମର ଲଭ୍ ମ୍ୟାରେଜ କି ଆରେଞ୍ଜ ମ୍ୟାରେଜ? ମଧୁସ୍ମିତା ପୂଜାରୀ, ମୋର କ୍ୱେଶ୍ଚିନ୍‌ର ଆନ୍ସର ଦେବ ଦି, ବହୁତ ଆଗରୁ ଦେଇ ସାରିଲିନ ଡିୟର। ବବିତା ପ୍ରଧାନ, ଦି ତମର ସ୍କୁଲ ଲାଇଫର ଟିକେ ବତାବ। ସ୍କୁଲ ଲାଇଫ ବତାଇ ସାରିଲିନ ଡିୟର, ଇ କ୍ୱେଶ୍ଚିନ୍ ବି ଓଭର ହେଇ ସାରିଲାନ। Thank you question କରବାର ଲାଗି। ସିମରନ ପାଢ଼ୀ, ଦିଦି ତମର ହଜବେଣ୍ଡର ନାଁ ଆଉ କେଶୁର ସ୍କୁଲ ନାଁ। ମୋର ହଜବେଣ୍ଡର ନାଁ ହଉଛେ, ଫେର୍ ମୁଇଁ ନାଁ କହିଦେମି ବଏଲେ, ଫେର୍ ବହୁତ ଜଣ ବହୁତ କିଛି କହେବେ, ତ ମୁଇଁ ତଲେ ଲେଖି ଦଉଛେଁ, ବଟ୍ ଜେନେରାଲି ମୁଇଁ ନାଁ ଧରସି, ମତେ କିଛି ବି ପ୍ରୋବ୍ଲେମ ନାଇଁନ ସେଥିରେ। ହେଥିର୍ ଲାଗି ଲେଖି ଦଉଛେଁ, ପଢି ପକାବେ। ଆଉ କେଶୁର ନାଁ ହଉଛେ ମାନବ ସୁରାଂଶ ଦାସ। କେଶୁକେ, ନେକ୍ସଟ ହେଲା ମୁରଲୀଧର ଭୋଇ, କେଶୁକେ ମୋର୍ ଝିଅ ବହୁତ ପସନ୍ଦ କରସି, ତାର୍ ନାଁ ଅନନ୍ୟା, କେଶୁକେ କହେବ ହାଏ କରବାର୍ ଲାଗି। ତ ଆଜି କେଶୁର ମୁଡ୍ ବହୁତ ଅଫ୍ ଅଛେ, ସେ ଅଛେ ତାର୍ ମାମା ଦାଦାର ସାଙ୍ଗେ। ତ ନେକ୍ସଟ କେନ୍ସି ବି ଭିଡିଓରେ, ସବୁ ଭିଡିଓ ଦେଖୁଥାଉନ୍, ସିଓର କହେବା ଇ ଜିନିଷଟା। ସରୋଜ କୁମାର ଲେଖିଛନ୍, "ସୋ ବ୍ୟୁଟିଫୁଲ।" Thank you. ମଧୁସ୍ମିତା ପଣ୍ଡା, ମ୍ୟାଡମ, ଆପଣଙ୍କର ମ୍ୟାରେଜ ଭିଡିଓର ସାର୍ ଘରର ସାଇଡର ଭିଡିଓ ଦେଖାବେ। ମୁଇଁ ବି ଚାହୁଁଛେଁ ଦେଖାବାର ଲାଗି, ବଟ୍ ସେ ସିଡିଟା କେନ ମିସ୍ ହେଇଯାଇଛେ ଆମରନୁ। ତ ଟ୍ରାଏ କରମୁ ଖୁଜବାର ଲାଗି, ଆଉ ଯେତେ ଜଲଦି ହେବା ହେ ଭିଡିଓ ବି ମୁଇଁ ସିଓର ଛାଡ଼ମି। ନିତୁ ଲେଖିଛନ୍, ଚୁଡ଼ି ନାଇସ୍ ଲାଗୁଛେ। ମାନେ ଇ ଯେନ୍ କମ୍ୟୁନିଟିରେ ଯେନ୍ ଫଟୋଟା ଦେଇଥିଲି, ହେଥିରେ ଚୁଡ଼ି ନାଇସ୍ ଲାଗୁଛେ, ତ thank you for that. Next question ହେଲା ସୋନାଲିସ୍ ଗୁଡ୍ ଲାଇଫ। ତମର ମ୍ୟାରେଜ ଷ୍ଟୋରି କହେବ ପ୍ଲିଜ। ଇତାର ଆନ୍ସର ବି ମୁଇଁ ଦେଇ ସାରଲିନ, ଟ୍ରାଇଂ, ଦେଖସି, ତାପରେ ସିଓର ବତାମି। ମମତା ପଣ୍ଡା, ହାଏ ମୋନା, ତମର ବ୍ଲଗ ମାନେ ମତେ ଭଲ୍ ଲାଗ୍ସି, ତମର ପାଷ୍ଟ ମାନେ ପଢ଼ା ଟାଇମର ଆଉ ତମର ଲଭ୍ ଷ୍ଟୋରି, ତମର ଯୋଡ଼ି ଭଲ୍ ଲାଗ୍ସି ମତେ। ଇ ସବୁ ଜିନିଷ ବତାମି, ବଟ୍ କହି ସାରଲିନ କେତେବେଲେ ବତାମି ଆଉ କେନ୍ତା। ତ ସେ ଭିଡିଓ ବି ଦେଖବାର ନାଇଁ ଭୁଲବେ। ତ ଏତ୍କି ହିଁ କ୍ୱେଶ୍ଚିନ୍ ଥିଲା, ବହୁତ କମ୍ କ୍ୱେଶ୍ଚିନ୍ ଥିଲା, ସମସ୍ତେ ବହୁତ କିଛି ଜାନି ସାରଲେନ ଅଲରେଡି ବୋଧେ ମୋର ବାବଦରେ। ତ thank you question ପଚରାବାର ଲାଗି। ଆଶା କରୁଛେଁ ସବକର କ୍ୱେଶ୍ଚିନ୍‌ର ଭଲସେ ଆନ୍ସର ଦେଇଥିମି। ଯଦି କିଛି ଭୁଲ ତୁଲ କରିଥିମି ତ କମେଣ୍ଟରେ ବତାବାର ବିଲକୁଲ ନାଇଁ ଭୁଲବେ। ଇ ଭିଡିଓଟା ଯଦି ଭଲ ଲାଗଲା, ଲାଇକ୍ କରିଦେବେ। ମୁଲୁ ଶେଷ ପେସେନ୍ସ ଧରିକିରି ମୋର ଇ ଆନ୍ସର ମାନେ ଶୁନଲେ, ସେଥିର୍ ଲାଗି ବହୁତ ବହୁତ ଧନ୍ୟବାଦ। ଆଜି ଲାଗି ରହେଲି, କାଲି ଦେଖବାର ନାଇଁ ଭୁଲବେ। କାଲିର ଭିଡିଓରେ ମାଟି ହାଣ୍ଡି ଚିକେନ, that two ଗ୍ୟାସରେ ବନେଇଛେଁ, ଆଉ ଏତେ ମସ୍ତ ହେଇଛେ। ଯେନ୍ ମାନେ ସର୍ଟ ଭିଡିଓ ଦେଖିଥିଲେ, ସେମାନେ ଜାନି ଯାଇଥିବେ ନ। ତ କାଲି ତାର ରେସିପି ସେୟାର କରମି, ସମସ୍ତେ ବନେଇ ପାରବେ ଆରାମ ସେ। କାଲି ଦେଖୁନ୍ ଜାନବେ, ଏତେ ଭାଷଣ ମାରିଦେଲେ କାଲି ଭିଡିଓ ଆଉ ମଜା ନାଇଁ ଲାଗେ। ଆଜି ଲାଗି ରହେଲି, ଜୁହାର।